କେତେବେଲେ ମୋର୍ ମାଲିକଟା ଭାତ୍ ଦେବା ଯେ, ପେଟ୍ ଚେବଲାନ। କି ମୁଇଁ ଥକି ଗଲି ତୋତେ ଡାକି ଡାକି। ଘର୍ ବିନା ବିଲ୍ ଦେଇଛେ ନାଇଁ, ଚାରି ପୃଥିବୀ ମେଲା। ଇଟା ବଲ୍ ଗୁଟେ ବିଲ୍ ଦେଇଛେ, ଦେଖ ଇଟା। ଫାଲେ ନାଇଁ ଦିଶବା। ଗଲା ଯେ। ମଙ୍ଗଲୁ, ଏ ମଙ୍ଗଲୁ, ମଙ୍ଗଲୁ ବୋ। କାଁ ହେଲା ବୋ? ହଁ, ଧର୍ ବୋ ଭାତ୍। ହଁ, ଦେ। ଆଉ ଚାଲ୍ ବୋ, ନାଇଁ ଯାଉ କେଁ? ବେଲେ ନାଇଁ ଯାଉ ବୋ କାମ୍ କରି? ଆଉ ମତେ ଟିକେ ଭଲ୍ ନାଇଁ ଲାଗବାର୍ ବୋ। ଏ, ତୁଇ ତ ଏନ୍ତା ସବୁଦିନେ କହୁଥିସୁ ବୋ। ମୋର୍ ଭାଇକେ ପଠେଇ ଦେମୁ। ହାଁ? ମୋର୍ ଭାଇକେ ପଠେଇ ଦେମୁ। ବେଲେ ତୁଇ କାଁ ହେଲା ଯେ ନାଇଁ ଯାଉ? ମୁଇଁ 600 ଟଙ୍କା ଡାକିଛୁ ଫେରି, ଆଉ କେଭେ ଦେବୁ ପଇସା? ମୋର୍ ଭାଇ ଯିବା। ତୋର୍ ଭାଇ ଯିବା ତ? ହଁ। ମତେ ଯେନ୍ତା କରି ମୋର୍ 40 ଏକର ଚାଷ୍ ବୁଡ଼ି ଗଲାନ ପରେ ବୋ, ହେତି ସାରା ସୁଖା ହେଇଗଲାନ ଖେତ୍ ନୁ। ମୋର୍ ଭାଇକେ ପଠେଇ ଦେମୁ, ମୋର୍ ଭାଇକେ ପଠେଇ ଦେମୁ। ଯେ କାହିଁ ଯାଇଛେ ଯେ? ଏ କାର୍ ଡୁଡ଼େ ପରେ ଯାଇଛେ। କେତେବେଲେ ଆଇବା ଯେ? ଜଲଦି ଟିକେ ପଠେଇଦେବ। ଏଦି ପାଏନ୍ ଦେଖୁଛ ତ ଶୁଖି। ପଠେଇ ଦେମି ଜଲଦି। ହଁ, ଠିକ୍ ଅଛେ ସେ। ଆଧା ଘଣ୍ଟା ବି ନାଇଁ ଲାଗେ। ହଁ, ମୁଇଁ ଯାଉଛେଁ। ଝୁଲାଟା କାଏଲ୍ ଆନିଦେବ, ହେଁ? ହଁ, ହଁ। ହେ, ଜାଲବମ ବାହାରି ପଡଲାନ ବୁଆ। ଆମର କଟା ବାଜି। ହେ, ବଥା ଲାଗିଲା ରେ, କାଟ। ହେ, ମହାନ ଗହଦଲାନ ରେ, ମୁହଁ ଟିକେ ପୁଛି ପୁଛାସି। ହେ, ଭାତ ଅଛି କେଁ? ଭାତ ଯୁଡ଼େ ହେଲେ ଖାଇ ଯାଇଥିସି। କାଁ ହେଲୁ ବୋ? କାଁ ହେଲା ଦାଦା? ଭାତ ଗୁଟେ ଖାଇଲୁ ନ କେଁ? ଖାଇଲି ନ ତ, କାଁ ହେଲା? ବଲଟା ଛିଡ଼େଇ ଦେଲୁ? ଇ କାଠ ତୁଟିଲେ ପଡ଼ିଗଲା ବଲଟା। ହଁ, ଠିକ୍ କଲୁ। ଆଲୁ ଜିରାରୁ ଗଲା। ଯା, ଇ ମାଲିକ୍ ଡାକିଲା ମତେ ତ, ଯା ପାଏନ୍ ପୁନି ଟିକେ ଢରେଇ ଦେବୁ ଯା, ତାର୍ ପାଞ୍ଚ ଛଅଟା ଖେତ୍ ଅଛି। ମୁଇଁ ତ ଇହାଦେ ଜଙ୍ଗଲରୁ ଆଇଛେଁ ବୋ, ନାଇଁ ପାରେ, ତୁଇ ଯା। ଯା ବୋ ତୁଇ। ତୁଇ ଯା ନ ବୋ। ଯା ବୋ, ମତେ ଟିକେ ଭଲ୍ ନାଇଁ ଲାଗବାର୍। ହଁ, ବେଲେ ଯାଉଛେଁ ତୁଇ। ଯା। କାଁ କରବୁ ରେ? तू कुत्ता है, तू कुत्ता। ହେ, ହାତେ କୁଡ଼ବୁ କେଁ? ଯାଉଛୁ। ଏ, ଓ ପାସରି ଦେଲି ନ। କୁଆଡ଼େ ନେ? ହଁ, ହଁ, ନଉଛେଁ ରହ। ଏତେ ବେଲ୍ ହେଲାନ, ସେ ମନୁଷ୍ୟକେ ଦେଖା ଦର୍ଶନ ନାଇଁ। ପଇସା ନେଲା ବେଲେ ନେଇ ଯାଉଛେ ଥରକେ ଥର, ତାର୍ ଦଦା ବି ହେନ୍ତା। ଆଚ୍ଛା, ମୋର୍ ମୁଡ୍ ଖରାପ କରିଦେଲେନ। ଇ ଶଳା ଗୁଟି ଗୁଟେ ରଖିଛେ, ଇ ଗୁଟିକେ ଅଲଗାମି, ଆର ବରଷ ନୁ ଚାରିଟା ଗୁଟି ରଖିଛେ। ଦେଖ ତୁରି ବୁଆ, ଡାଲ୍ ଯେନ୍ ହେଇଛେ ନି, ସାରୁ ଗୁଣାଥି ଦେଲେ ନି, ଏଖି ଚାପେ ଏଥି ଛତି ଫୁଟି ଯିବା, ଯାହା ଜନା ଯାଉଛି ଯେ, କେତେ ଅଛେ ଦେଖ ତୁରି, ଏଛନୁ ଗଲେ କାଟି କହେମି, ଏଟାକେ ସବୁ ଉଡ଼େଇ ଦେମି। ଏ, ନା ବୋ, ତତେ ହେତେ ବେଲୁ ଡାକିଛେଁ ଆଉ ଏଛେନ୍ ଆଉଛୁ। ଝାଡ଼ାଟେ ବସିଥିଲୁ, ପେଟ୍ କାନ୍ଦୁଛେ ବୋଲା। ତୁଇ ତ ମହାନ ଝାଡ଼ା ହଉଛୁ ବୋ। ବଟିକା ଗୁଟେ ଶତ୍ରୁଘ୍ନ ଆନିକରି ଖାଇଦେତୁ। ହଁ, ହଁ, ହେଲା। କେତେଟା ଖେତ ଅଛେ ଯେ ବୋ? ତିନିଟା ନ ଅଛେ ବୋ ବେଡ଼ା, ଜଲଦି ସାର୍ ମା। ହଁ, ଚାଲ୍, ଚାଲ୍, ଚାଲ୍। ଜଲଦି ଚାଲ୍। ଶଳା, ଚାଲ୍, ଚାଲ୍। ତୋର୍ ଦଦାକେ କହେଲେ ତୋର୍ ଭାଇକେ କହୁଛେ, ଭାଇକେ କହେଲେ ଦଦାକେ କହୁଛେ। ନାଇଁ ମାଙ୍ଗେ ହୀରା ମୋତି, ନାଇଁ ମାଙ୍ଗେ ଲୋ ସୁନା। କାହିଁ ଲୁଚି ରେ ଇଟା ହାତେ କି ଗୋରା। ଚାଲ୍ ବୋ ଜଲଦି, ଚାଲି ବି ନାଇଁ ପାରବା। ଏ, ଅଟକ, ଅଟକ, ଇଟା କାହିଁ ଲୁଚୁ ଇଟା ଗୋରାଙ୍ଗ କେ? ଇଏ, ଇଟାକେ ମୁଇଁ ସକାଲୁ ଶଳା ଜୁଗିଛେଁ, ଏଛେନ୍ ବେଲ୍ ବୁଡ଼େଇ ଆଇଛେ। ଇଟାକେ କହୁଛୁ? ହଁ। ମୋର୍ ଷାଢୁ ଗୁଡ଼ା ଜଗାବା ଏତି, ଇଟାକେ ମୁଇଁ ଖୁଜି ଖୁଜି ଅଥା ହେଇଗଲି। ତାର୍ ଦଦାକେ ଡାକିଥିଲି ବୋ, ହେ ନାଇଁ ଆସଲା ବେଲେ ଇଟାକେ ପଠେଇ ଦେଇଛେ ପରେ। ହେଁ। ନାଇଁ, ନାଇଁ, ମୋର୍ ସାଙ୍ଗେ ଯିବା। ନାଇଁ। ମୋର୍ 600 ଟଙ୍କା ଲାଗିଛେ ନା। ତୋର୍ 600 ଟଙ୍କା କହୁଛୁ, ମୋର୍ 800 ଟଙ୍କା ଲାଗିଛେ ରେ ବାବୁ। ମୋର୍ ଶୁନ୍ ତ। ମୁଇଁ ଗୁହେ ଟକରି ଥି ପଡ଼ି ଯାଇଛେ। ମୋର୍ ଶୁନ୍, ମୁଇଁ ସାରୁ ଜଗେଇଛେ ଯେ କାଁ ଲାଭ ଦେବା? ସବୁ କୁକୁରି କୁଡ଼ି କରି ଖାଇଦେଲେନ। ସାରୁ ଇଟାକେ କହୁଛେ ଯେ ଡାଲ୍ ଚାର୍ ସାଇକେଲ ଆନିଦେବୁ ବାବୁ, 600 ଟଙ୍କା ଲେମି କହେଲା। ଦେଇ ଦେଇଛେ, ଆଜକା ବଜାର କରମି କହୁଛେ। ମୋର୍ 40 ଏକର ଚାଷ୍ ବୁଡ଼ି ଗଲାନ ପରେ ବୋ ହେଦି। ପାଏନ୍ ଟିକେ ନାଇନ, ଖେତେ ଶଲା ପୁରା ମରି ଗଲାନ, ଧାନ୍ ମଡି ହେଇଗଲାନ। ନାଇଁ, ନାଇଁ। ନାଇଁ, ମୋର୍ ସାଙ୍ଗେ ଯିବା। ନାଇଁ ହୋ, ତୁଇ ଏନ୍ତା ନାଇଁ, ନାଇଁ। ବାବୁ, ହଟକା, ମତେ ଘିଲଚି ଉଲଚି କରି ଖାଇଦେବ ଲେଖେ ଲାଗୁଛେ। ବୋଇଲେ ତତେ କୁଏଡ଼ ମାରିଦେମା। ଶଲା ପଇସା ନେଇକରି ନାଟକ କରୁଛ, ହାଁ? ଶଲା ପୁରା ବଜେଇ ଦେମି। ରହ, ମୋର୍ ଶୁନ୍ ତ। ତୋର୍ ଦଦା କେତେ ଟଙ୍କା ଲାଗିଛେ? ମୋର୍ 800 ଟଙ୍କା। 800 ଟଙ୍କା ଲାଗିଛେ ତ? ଇ ମୋର୍ 600 ଟଙ୍କା ଲାଗିଛେ। ଚାଲ୍, ଇଟା ଦଦା ନିକେ ଯୋଉ ଫାସଲା କର୍ମା, ଚାଲ୍। ଚାଲ୍। ନାଇଁ ମାଙ୍ଗେ ହୀରା ମୋତି, ନାଇଁ ମାଙ୍ଗେ ଲୋ ସୁନା ରୂପା। ଗୋଟା ମା, ଚାଲ୍। କାଇଁ ଗଲା ଯେ? ଚାଲ୍, ଆଜି ଗୋଟା ମା। ଏ ମଙ୍ଗଲୁ। ଏ ମଙ୍ଗଲୁ, ମଙ୍ଗଲୁ। ବାହାର ତ। ହେଁ? ହେଁ? କାଁ ହେଲା କହି ଶୁନା ବୋ? ହେଁ? ଇ ଶୁନ୍ ତ ମୋର୍ ଶୁନ୍। ତୋର୍ ଭାଇ ମନୁ ସକାଲୁ 600 ଟଙ୍କା ନେଇଯାଇଛେ, ତୁଇ ନା ଜାନି? ମୁଇଁ ଜାନି ନାଇଁ ପାରେ। କରଲି ମୁଇଁ, କେତେ କାଁ କହେଲା ଯେ? କାଁ ନାଟକ କରୁଛେ? ମୋର୍ ଶୁନ ଦି। ଏ, କାଁ ଟାନି କରି ଯାଉଛେ, ଆଇଲେ ସାଙ୍ଗ ସାଙ୍ଗ ଯିମି କହୁଛେ, ମା ଦେ ମୋର୍। ମୋର୍ ବି ପଇସା ନାଇଁ ଛେ ବୋ। ନା ବୋ, ତୁଇ ମୋର୍ ପଇସା କେଭେ ଦେବୁ? ମୁଇଁ କାଏଲ୍ ଦେବି, ମୁଇଁ ଆର୍ ଟିକେ ଜୋର୍ ଆନଲା ବୋଲି ନାଇଁ। କାଏଲ୍ ଦେମି, ତୁଇ ବହୁତ ଦିନ ନାଟକ କଲୁ ନ ବୋ। ଆଚ୍ଛା, ମୋର୍ ଶୁନ ତ, ସେଦିନ ସେ ମୋର୍ ରୁଇ କାଟି ଦେମି କହିଲୁ, 500 ଟଙ୍କା ନେଲୁ, ହେଟା କେଭେ ଦେବୁ? ହେଟା ବି ଦେଇଦେମି। ଏ, ଇଦି ଶୁନ ତ, ମୋର୍ ସେଖନି ଯାଉଛେ କହେଲା, ଦେଖଲା ବେଲେ ଯେ ଶିଖରଟେ ପଡ଼ିଥିଲା, ଶଲା ପିଇକରି। କମ୍ ପିଇଥିଲା ନା ବୋ। ସୋନ୍ ନାଇଁ ପଡ଼ବା ସୋମବାର ଦିନ। ଶତ୍ରୁଘ୍ନପୁର ଦିଟା ଗୁଟିକା ଆନଲି ଓ ଖାଇ। ବେଲେ ହେଟା ଉଷୋ ଖାଇକରି ଶୁଇଥିଲୁ କେଁ? ହଁ ବୋ। ମୁଇଁ ପିଇଛେ କହୁଥିଲି ତୋତେ, ଭଲସେ ଟିକେ ନାଇଁ ଦେଖି ତ। ହଁ, ହେତି ଶୁନ, ପଇସା ଦେବ କି ମାର୍ ଖାଇବ? ଘର ଦୁଆ ଦେଖିବୁ ଯୋଉ ନି ବୋ। ନା, ନା, ପଇସା ଦେବ କି ପଇସା ଦେବ କି ମାର୍ ଖାଇବ, ଖାଲି କହ। ଗୁଟେ ଖାଲି ପଦେ କହ। ତୁଇ ହେଟା କାଣା ଦେଖୁଛୁ? ହାଁ? ମାର୍ ଏମାନକୁ। ମାର୍, ମାର୍। ପଇସା କେବେ ଦେବୁ? କେବେ ଦେବୁ? କେବେ ଦେବୁ? ପଇସା କେବେ ଦେବୁ? ପଇସା କେବେ ଦେବୁ? ପଇସା କେବେ ଦେବୁ? ଲାଲ ଲାଲ ଲିପଷ୍ଟିକ ଘିନି ଦେଲା ରେ। ଲାଲ ଲାଲ ଲିପଷ୍ଟିକ ଘିନି ଦେଲା ରେ। ଦିଲ ଜୁବାନ ଥି ଦେଇଥିଲୁ ତୋର ଖାମୋଶୀ କେ। ଇ ଚ୍ୟାନେଲ୍ କେ ଯଦି ଭଲ୍ ଲାଗବା ବୋଲେ ସବସ୍କ୍ରାଇବ୍ ଟେ କରିନେବ। ଜୟ ମା ସମଲେଇ।